Hello my dear friends, welcome କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ମୁଇଁ ଆଜି ଆପଣମାନଙ୍କର୍ ଲାଗି ବହୁତ ହି ଗୁରୁତ୍ୱପୂର୍ଣ୍ଣ ଗୋଟେ ଭିଡ଼ିଓ ବନଉଛେଁ, ଯେନ୍ଟା ରହିଛେ ସୁଭଦ୍ରା ଯୋଜନା। ତ ଆପଣମାନେ ନିହାତି ଭାବେ ସୁଭଦ୍ରା ଯୋଜନା ଶୁଣିଥିବେ, ଯେନ୍ଟା କି ବର୍ତ୍ତମାନ ଓଡ଼ିଶା ସରକାର ଶ୍ରୀ ମୋହନ ଚରଣ ମାଝୀ ଆଉ ବର୍ତ୍ତମାନ ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦି ଓଡ଼ିଶାରେ ଗୋଟେ ମହିଳା ଓ ଶିଶୁ ବିଭାଗର ଲାଗି ଯେନ୍ଟା କି ଯୋଜନା ଚଲେଇଛନ୍, ସୁଭଦ୍ରା ଯୋଜନା। ଏଥିରେ ପ୍ରତ୍ୟେକ ମହିଳା ଯେନ୍ଟା କି 21 ବର୍ଷରୁ 60 ବର୍ଷ ଭିତରେ ଯଦି ରହିଛନ୍, ସେମାନେ ଏହି ଯୋଜନାକେ ଅନଲାଇନ୍ କରିପାରବେ। ତ ଆପଣମାନେ ପ୍ରାୟତଃ ନିଜର ଅଙ୍ଗନବାଡ଼ି କେନ୍ଦ୍ରରୁ ଏଇ ଫର୍ମଟା ଆଣିଥିବେ। ଆଉ ଅଙ୍ଗନବାଡ଼ିରୁ ଯେତେବେଲେ ଆଣିଥିବେ, ତ ଅଙ୍ଗନବାଡ଼ି ମ୍ୟାଡ଼ାମ୍ କହିଥିବେ କି ଫର୍ମଟା ଫିଲ୍ଅପ୍ କଲା ବେଲେ ଭଲ୍ କି କରବେ, ଆମେ ଆପଣକେ ଏକ୍ସଟ୍ରା ଫର୍ମଟା ନେଇ ଦଉଁ। ତ ମୁଇଁ ଆଜିକା ଇ ଭିଡ଼ିଓରେ ଏଇ ଫର୍ମକୁ କେନ୍ତା କି ଫିଲ୍ଅପ୍ କରବେ, ସେତାର ରିଗାର୍ଡ଼ିଂ ଭିଡ଼ିଓ ବନଉଛେଁ। ତ ଭିଡ଼ିଓକେ ପହଲାନୁ ନେଇକିନା ଲାଷ୍ଟ ତକ୍ ଦେଖ, ମୁଇଁ ଫୁଲ୍ ଇନଫରମେସନ୍ ପ୍ରୋଭାଇଡ଼ କରମି, ଆଉ କେନ୍ତା କିନା ଆପଣମାନେ ଏ ଫର୍ମଟାକେ ଫିଲ୍ଅପ୍ କରବେ, ସବୁ କିଛି କହେମି। ତ ଦେଖ, ଇନେ ଯେତେ ବି ଫିଲ୍ଅପ୍ କରବାର୍ ଲାଗି ଦିଆଯାଇଛେ, ସେ ସବୁ ଓଡ଼ିଆ ଭାଷାରେ ଦିଆଯାଇଛେ। ତାର୍ ମାନେ ଆପଣମାନେ ଇନେ ଓଡ଼ିଆରେ ବି ଲେଖିପାରବେ କିମ୍ବା ଇଂଲିଶରେ ବି ଲେଖିପାରବେ। ଆଉ ଯଦି ଆପଣମାନେ ଇଂଲିଶରେ ଯଦି ଲେଖବେ, ବହୁତ ହି ଭଲ୍ ରହେବା। ଆଉ ଯଦି ଇଂଲିଶରେ ଲେଖବେ ବେଲେ ଆପଣମାନେ କ୍ୟାପିଟାଲ୍ ଲେଟର୍‌ରେ ଲେଖବେ ବା ବଡ଼ ଲେଟର୍‌ରେ ଲେଖବେ, ଠିକ୍ ଅଛେ। ତ ଦେଖ, ପହଲା 1 ନମ୍ବରରେ କୁହାହେଇଛେ ସମ୍ପୂର୍ଣ୍ଣ ନାମ ଆଧାର ଅନୁସାରେ, ଠିକ୍ ଅଛେ। ଯେତେବେଲେ ଆପଣମାନେ ଇ ଫର୍ମରେ ନାଁ ଲେଖବେ, ତ ଆପଣମାନଙ୍କର ଯେନ୍ ଆଧାର କାର୍ଡ଼ ରହିଛେ, ସେହି ନାଁଟା ଇ ବକ୍ସରେ ଲେଖବାକେ ପଡ଼ବା। ଭାବିନିଅ, ଇନେ ଆପଣଙ୍କର ଆଧାର କାର୍ଡ଼ର ନାଁ ଲେଖା ହେଇଛେ ସୁମିତ୍ରା ମହାନନ୍ଦ, ଠିକ୍ ଅଛେ, ସୁମିତ୍ରା ମହାନନ୍ଦ। ତ ଆପଣମାନେ ଦେଖ, ପହଲା ବକ୍ସରୁ ଲେଖବେ କ୍ୟାପିଟାଲ୍ S, ତାପରେ କ୍ୟାପିଟାଲ୍ U, M, ଠିକ୍ ଅଛେ, ତାପରେ I, T, R, A, Sumitra, ଠିକ୍ ଅଛେ। ତାପରେ ଗୁଟେ ବକ୍ସକେ ଛାଡ଼ିଦେବେ, ଠିକ୍ ଅଛେ, ଗୁଟେ ବକ୍ସକେ ଛାଡ଼ିଦେବେ, ଆର୍ ତାପରେ ଇନେ ଲେଖବେ ମହାନନ୍ଦ, ଠିକ୍ ଅଛେ। ଆଧାର କାର୍ଡ଼ ଯାହା ଥିବା ସେଟା ଲେଖବେ, ଇନେ ଲେଖବେ ଏନ୍ତି କରିକି। କିମ୍ବା ଆପଣଙ୍କର ନାଁ ଲେଖ୍ଲା ବେଲେ ଯେନ୍ଟା କି ଆପଣମାନେ ମଝିରେ ଲଗାସନ୍, ଯେନ୍ଟା କି ଇନେ ଲେଖିପାରବେ ସୁମିତ୍ରା କୁମାରୀ ମହାନନ୍ଦ। ତ ଆପଣମାନେ କାଣା କରବେ? ପହଲା ଲେଖିବେ ସୁମିତ୍ରା, ଠିକ୍ ଅଛେ। ତାପରେ ଗୁଟେ ବକ୍ସ ଛାଡ଼ିକିନା ଇନେ ଲେଖିବେ କୁମାରୀ, ଠିକ୍ ଅଛେ, କୁମାରୀ ଲେଖିବେ। ତାପରେ ଲେଖିବେ ସାଇଡ଼୍‌କେ ଗୁଟେ ବକ୍ସ ଛାଡ଼ିକିନା ମହାନନ୍ଦ ଲେଖିବେ, ଠିକ୍ ଅଛେ। ତ ନାଁ ଯେନ୍ଟା କି ଯଦି ମଝିରେ ଗ୍ୟାପ୍ ରହୁଛେ ବେଲେ ଗୁଟେ ବକ୍ସ ଛାଡ଼ବେ, ନେକ୍ସଟ ବକ୍ସରୁ ଯେନ୍ଟା କି ଷ୍ଟାର୍ଟ ହେବା। ତାପରେ ଯେନ୍ଟା ଟାଇଟଲ୍ ରହେବା, ଗୁଟେ ବକ୍ସ ଛାଡ଼ିକିନା ଫିର୍ ନିଜର ଟାଇଟଲ୍‌ଟା ଲେଖିବେ, ଠିକ୍ ଅଛେ। ତାପରେ ଦେଖ, ଇନେ 2 ନମ୍ବରରେ କୁହାହେଇଛେ, 2 ନମ୍ବରରେ କୁହାହେଇଛେ ଆଧାର ସଂଖ୍ୟା। ଯେତେବେଲେ ନିଜରଟା ଅନଲାଇନ୍ କରିଥିବେ ନା, ସେ ଯେନ୍ ଆଧାର କାର୍ଡ଼ରେ ଆପଣମାନେ ଇନେ ଲେଖୁଥିବେ ନା, ସେ ଆଧାର ନମ୍ବର ଯେନ୍ଟା କି 12ଟା ଡିଜିଟ୍ ରହେବା, ସେ 12ଟା ଚାର୍ ଚାର୍ଟା କରିକିନା ଇନେ ନିଜର ଆଧାର ସଂଖ୍ୟା ଯେନ୍ଟା କି ଇନେ ଲେଖବେ, ଠିକ୍ ଅଛେ। ଓଡ଼ିଆରେ ନାଇଁ ଲେଖବେ। ଯଦି ଇଂଲିଶରେ ଯଦି ଫିଲ୍ଅପ୍ କରୁଛେ ବେଲେ ଇଂଲିଶରେ ଦେବେ, ଯଦି ଓଡ଼ିଆରେ ଫିଲ୍ଅପ୍ କରୁଛେ ମାନେ ଓଡ଼ିଆରେ ଅଙ୍କ ଦେବେ, ଠିକ୍ ଅଛେ। ତାପରେ ଦେଖ, 3 ନମ୍ବରରେ କୁହାହେଇଛେ ସ୍ୱାମୀ ପିତାଙ୍କ ନାମ ଆଧାର ଅନୁସାରେ। ଯଦି ଆପଣମାନେ ଗୋଟେ ଭାବିନିଅ ସୁମିତ୍ରା ଯେନ୍ଟା ମହାନନ୍ଦ କହିଲି, ଯଦି ତାଙ୍କର ସ୍ୱାମୀ, ଯଦି ସେମାନେ ଯଦି ବିବାହିତ ହେଇଛନ୍, ମାନେ ତାଙ୍କ ସ୍ୱାମୀର ନାଁ ଦେବେ। ସେମ୍ ଯେନ୍ତା ତାକର୍ ନାଁ ଯଦି ଲେଖ୍ଲେ, ଭାବିନିଅ ଇନେ ଆପଣଙ୍କ ସ୍ୱାମୀର ନାଁ ଥିବ ଅରୁଣ, ଠିକ୍ ଅଛେ। ତ ପହଲା ଆପଣ ଲେଖ୍ବେ ଇନେ ଅରୁଣ, ଅରୁଣ ଲେଖ୍ବେ, ତାପରେ ଗୋଟେ ବକ୍ସ ଛାଣିଦେବେ, ସାଇଡ଼୍‌କେ ଲେଖ୍ବେ ମହାନନ୍ଦ, ଠିକ୍ ଅଛେ, ମହାନନ୍ଦ ଲେଖ୍ବେ। କିମ୍ବା ନିଜର ଯେନ୍ଟା କି ପିତାଙ୍କ ନାମ, ଯଦି ଆପଣ ବିବାହିତ ନି ହେବା ତାହେଲେ ବେଲେ ନିଜର ବାପାର ନାଁ ଇନେ ଯେନ୍ଟା କି ଫିଲ୍ଅପ୍ କରବେ। ତାପରେ ଦେଖ, 4 ନମ୍ବର କହିଛେ, 4 ନମ୍ବର କହିଛେ, 4 ନମ୍ବରରେ ଜନ୍ମ ତାରିଖ, ଯେନ୍ଟା ଦିନ, ମାସ ଆଉ ବର୍ଷ। ଆପଣ ଯେତେବେଲେ ଇନେ ଜନ୍ମ ତାରିଖ ଦେବେ, ସେତେବେଲେ ଯେନ୍ଟା କି ନିଜର ଜନ୍ମ ତାରିଖ ଦେଖ, ପହଲା ଲେଖା ହେଇଥିବା କି ଭାବିନିଅ ଆପଣଙ୍କର ଜନ୍ମ ତାରିଖ ହଉଛେ 12 ତାରିଖ, ଠିକ୍ ଅଛେ, 12। ତାପରେ ଆପଣଟା ଅଛେ 12/1, ମାନେ ଆପଣଙ୍କର ଇନେ ଲେଖ୍ବେ 01, ଜାନୁଆରୀ ପଡ଼ୁଛେ, ତ ପୁରା ଇଆଡ଼କେ ଚାରିଟା ସଂଖ୍ୟା ରହେବା, ଯେନ୍ତା କି 2001, ହେଲା। ଆପଣଙ୍କର ଡେଟ୍ ଅଫ୍ ବାର୍ଥ ଅନୁସାରେ ଏନ୍ତା ଲେଖ୍ବେ। ତାପରେ ଦେଖ, ବର୍ଗ ମାନେ କାଷ୍ଟ, ଠିକ୍ ଅଛେ। 5 ନମ୍ବରରେ ଯେନ୍ଟା କି ବର୍ଗ କୁହାହେଇଛେ ମାନେ କାଷ୍ଟ। ତ ଆପଣମାନେ ଯଦି ଜେନେରାଲ୍ ଅଛ ମାନେ ସାଧାରଣରେ କ୍ଲିକ୍ କରବେ। ତାପରେ ST, SC କାଣା, ଆପଣମାନେ ଇ ଦୁଇଟା ବକ୍ସରେ ଚଏସ୍ କରିପାରବେ। ଆଉ ଯଦି ଆପଣଙ୍କର ଶାରୀରିକ ଭିନ୍ନକ୍ଷମ, ମାନେ ଯଦି ଆପଣମାନେ ହ୍ୟାଣ୍ଡିକେପ୍ ଅଛନ୍, ମାନେ ଆପଣ ହ୍ୟାଣ୍ଡିକେପ୍ କି ନାଇଁ, ଇନେ ଦୁଇଟା ବକ୍ସରେ ଅଛେ, ସେନେ ହଁ କି ନାଇଁ ସେନେ କ୍ଲିକ୍ କରବେ। ଖାଲି ଇନେ ରାଇଟ୍ ଚିହ୍ନା ମାରବା ଅଛି, ହେଲା। ଇନେ କିଛି ଲେଖବା ନାଇଁ ନା, ଖାଲି ରାଇଟ୍ ଚିହ୍ନା ମାରବା ଅଛି। ତାପରେ ଦେଖ, 7 ନମ୍ବର ବକ୍ସରେ କାଣା ଲେଖବା ଅଛି? ଆଧାର ସଂଯୁକ୍ତ ମୋବାଇଲ ନମ୍ବର। ଯେନ୍ ଆପଣ ଆଧାର କାର୍ଡ଼ ଇନେ ଇନପୁଟ୍ କରୁଛ ସବୁ ଡିଟେଲ୍ସ, ସେ ଆଧାର କାର୍ଡ଼ରେ ହିଁ ମୋବାଇଲ ନମ୍ବର ଦେଇଥିବେ। ସେଇ ମୋବାଇଲ ନମ୍ବରକେ ଇନେ ଯେନ୍ଟା କି 10ଟା ଡିଜିଟ୍ ରହେବା, ସେ 10ଟା ଡିଜିଟ୍ ମୋବାଇଲ ନମ୍ବରକେ ଇନେ ବସାବେ, ଠିକ୍ ଅଛେ। ଯେତେବେଲେ ବସେଇ ସାରବେ, 8 ନମ୍ବରରେ କୁହାହେଇଛେ କି ଯେନ୍ଟା କି ଅଲ୍ଟରନେଟିଭ୍, ଠିକ୍ ଅଛେ। ଯଦି ଆପଣ ପାଖେ ଯଦି ଏକ୍ସଟ୍ରା ଗୋଟେ ମୋବାଇଲ ନମ୍ବର ଅଛେ ବେଲେ ବି ଆପଣମାନେ ଇନେ ଦେଇପାରବେ, କିମ୍ବା ଅଲଗା ରିଲେଟିଭ୍ର ଦେଲେ ବି କିଛି କଥା ନାଇଁ ସେ। ତାପରେ ଦେଖ, 9 ନମ୍ବରରେ, 9 ନମ୍ବରଟା କେନ୍ତା କିନା ଫିଲ୍ଅପ୍ କରବେ। ଦେଖ, ଜିଲ୍ଲା କହିଛେ, ତ ଆପଣମାନେ ନିଜର ଜିଲ୍ଲା ଫିଲ୍ଅପ୍ କରିଦେବେ। ଯେନ୍ତା କି ଆମେ ବଲାଙ୍ଗୀରର, ମାନେ ଇନେ ଲେଖିପାରବ ଆପଣମାନେ ବଲାଙ୍ଗୀର ଜିଲ୍ଲା। ତାପରେ ଦେଖ, ଇଟାକେ ଭଲସେ ବୁଝ, 10 ନମ୍ବର ଆଉ 11 ନମ୍ବର, ଠିକ୍ ଅଛେ। 10 ନମ୍ବରରେ କୁହାହେଇଛେ ଗ୍ରାମାଞ୍ଚଳ ନିମନ୍ତେ ଗ୍ରାମ, ଆଉ 11 ନମ୍ବର କହିଛେ ସହରାଞ୍ଚଳ ନିମନ୍ତେ ୱାର୍ଡ଼ ନମ୍ବର। ତ ଯଦି ଆପଣମାନେ ଯଦି ଯେନେ ରହୁଛନ୍, ଭାବିନିଅ ଆପଣ ହଉଛେ ଗୋଟେ ଗାଁର ଗୋଟେ ସଦସ୍ୟ, ମାନେ ଆପଣମାନେ ଇନେ ନିଜର ଗାଁ ନାଁ ଲେଖିବେ। ଆଉ ଯଦି ଆପଣ ଯଦି ସହରରେ ରହୁଛନ୍, ମାନେ ଆପଣମାନେ ନିଜର ଯେନ୍ ସହରରେ ରହୁଛନ୍, ସେ ୱାର୍ଡ଼ କେତେ ନମ୍ବର ୱାର୍ଡ଼ ଅଛେ, ସେ ୱାର୍ଡ଼କେ ଲେଖିବେ। ଯେନ୍ତା କି ମୁଇଁ ଗୋଟେ କହିଦଉଛେଁ, ଯେନ୍ତା କି ଇଟା ହଉଛେ ଗୋଟେ ଗ୍ରାମ, ଯେନ୍ତା କି ଭୁବନ, ଠିକ୍ ଅଛେ। ଭୁବନ ବୋଲିକିନା ଗୋଟେ ଗାଁ ଅଛେ, ସେ ଗାଁ ଦେବେ। ତାପରେ ଗ୍ରାମ ପଞ୍ଚାୟତ, ଯେନ୍ତା କି ଆପଣମାନେ ଦେଇପାରବେ ଖପରାଖୋଲ, ଠିକ୍ ଅଛେ, ଖପରାଖୋଲ ଗ୍ରାମ ପଞ୍ଚାୟତ ଦେଇପାରବେ। ତାପରେ ନିଜର ବ୍ଲକ୍, ଯେନ୍ଟା କି ଖପରାଖୋଲ ବ୍ଲକ୍ ଦେଇପାରବେ। ତାପରେ ଯଦି ଆପଣମାନେ ଯଦି ଇ ଗାଁରୁ ବିଲଙ୍ଗ କରୁଛନ୍ ବେଲେ ନେକ୍ସଟ 11 ନମ୍ବରକେ ଫିଲ୍ଅପ୍ କରବାର ଦରକାର ନି ନା, ଠିକ୍ ଅଛେ। କାଁଜେ ବେଲେ ଆପଣ ଗାଁର ଲୋକ। ଯଦି ଆପଣମାନେ ଯଦି ସହରେ ରହୁଛନ୍, ମାନେ 10 ନମ୍ବରକେ ଛାଡ଼ିକିନା ଆପଣମାନେ 11 ନମ୍ବରକେ ଦେଖ, 10 ନମ୍ବର ଛାଡ଼ିକିନା ଆପଣମାନେ 11 ନମ୍ବରକେ, ଯେନ୍ଟା କି ଆମର୍ ପାଖର୍, ଯଦି ଦେଖମା ବେଲେ ଏକ୍ଜାମ୍ପଲ୍ କଣ୍ଟାବାଞ୍ଜି, କଣ୍ଟାବାଞ୍ଜିର ଯଦି ଏଇନେ ଦେବ 11 ନମ୍ବର ୱାର୍ଡ଼ ଦେଇଦେବ, ଠିକ୍ ଅଛି, ୱାର୍ଡ଼ ଇନେ ଦେବ 11 ନମ୍ବର ୱାର୍ଡ଼। ତାପରେ ଯେନ୍ଟା କି ଲୋକାଲ୍ ବଡି, ଠିକ୍ ଅଛି, ଯେନ୍ଟା କି NAC ହେବା, କଣ୍ଟାବାଞ୍ଜି ଇହାଦେ ମ୍ୟୁନିସିପାଲିଟି ହେଇଗଲା ନା, ଆପଣମାନେ ଇନେ ମ୍ୟୁନିସିପାଲିଟି ଲେଖିପାରବେ, ଠିକ୍ ଅଛି। ତାପରେ ସହରେ କ୍ଲିକ୍ କରିଦେବେ, ଠିକ୍ ଅଛି। ତାପରେ 12 ନମ୍ବରରେ ଦେଖ, ଆଧାର ସକ୍ଷମ ସଞ୍ଚୟ ଖାତା ଥିବା ବ୍ୟାଙ୍କ ନାମ। ଇନେ ତ ଡାଇରେକ୍ଟ ଆପଣମାନେ କାଣା କରିପାରବେ କି, ଯଦି ଆପଣମାନେ ଯେନ୍ ବ୍ୟାଙ୍କରେ ନାଁ ଖୋଲିଥିବେ, ସେହି ବ୍ୟାଙ୍କର ନାଁ ଇନେ ଦେବେ। ଯେନ୍ତା କି ପୁରା କ୍ୟାପିଟାଲରେ ଲେଖବେ ଷ୍ଟେଟ୍ ବ୍ୟାଙ୍କ, ଠିକ୍ ଅଛି, ଷ୍ଟେଟ୍ ବ୍ୟାଙ୍କ, state bank of India, ଯେନ୍ଟା କି ସାଇଡ଼୍ରେ ପୁରା ଭଲକିନା ଲେଖବେ, ଠିକ୍ ଅଛି। ଷ୍ଟେଟ୍ ବ୍ୟାଙ୍କ ଲେଖି ସାରିଲା ପରେ ଦେଖ, ତଲକା ଟିକେ ସ୍କ୍ରୋଲ୍ କରବ। ତାପରେ ଦେଖ, ତଲେ ଯେନ୍ଟା ଲେଖା ହେଇଛେ କି ଘୋଷଣାନାମା, ମାନେ ଇଟା ଯେତେ ବି ବକ୍ସ ଅଛେ, ସବୁ ବକ୍ସରେ ଯେନ୍ଟା କି ନିହାତି ଭାବେ ଆପଣମାନକେ ରାଇଟ୍ ଚିହ୍ନ ଦେବାକେ ହିଁ ପଡ଼ବା। ହେଲା, ଗୁଟେ ବକ୍ସ ବି ନି ଛାଡ଼ବେ, ସବୁ ବକ୍ସରେ ନିହାତି ଭାବେ ରାଇଟ୍ ଚିହ୍ନ ଦେବାକେ ହିଁ ପଡ଼ବା, ବାଧ୍ୟ, ଠିକ୍ ଅଛି। ଆଉ ଇଟା ହଉଛେ ଦେଖ, ଯେନ୍ଟା କି ହେଲ୍ପଲାଇନ୍ ନମ୍ବର 14678 ହଉଛେ ସୁଭଦ୍ରା ଯୋଜନାରେ। ଯଦି ଆପଣମାନକେ ମୋର୍ ଡିଟେଲ୍ସ ବହୁତ କିଛି ଯଦି ଇନକ୍ୱାରି କରବା ଅଛି ବେଲେ ଏଇ ନମ୍ବରରେ କଲ୍ କରବେ ଆଉ ବୁଝିପାରବେ, ଠିକ୍ ଅଛି। ତାପରେ ସବୁ ବକ୍ସକେ ରାଇଟ୍ ଚିହ୍ନ ଦେଇ ସାରିଲା ପରେ ଦେଖ, ଲାଷ୍ଟ କାମ ଯେନ୍ଟା ହଉଛେ ଆବେଦନକାରୀଙ୍କ ଦସ୍ତଖତ। ଯେ ଆବେଦନ କରୁଛନ୍ ବା ତାଙ୍କର ଦସ୍ତଖତ ଇହାଦେ ଇନେ ଲାଷ୍ଟରେ ଲାଗ୍ବା। ଆଉ ଯେନ୍ ଡେଟ୍ରେ ଆପଣମାନେ ଅନଲାଇନ୍ କରିଥିବେ, ସେଇ ଡେଟ୍କା ଇନେ ତଲେ ଲେଖବାକେ ପଡ଼ବା। ତାପରେ ଲାଷ୍ଟକେ ଯେନ୍ଟା କି ସୁଭଦ୍ରା ଯୋଜନାର ଯେନ୍ ଆବେଦନ ପତ୍ର ନମ୍ବର, ଇନେ ଯେତେବେଲେ ରେଜିଷ୍ଟ୍ରେସନ୍ କରବେ, ଇନେ ରେଜିଷ୍ଟ୍ରେସନ୍ ନମ୍ବର ଆସିଯିବା, ଠିକ୍ ଅଛି। ଯେନ୍ଟା କି ଡେଟ୍ ରହେବା, ଡେଟ୍ ଆସିଯିବା, ଆଉ ଆଧାର ନମ୍ବର ଆସିଯିବା। ଆଉ ଯେତେ ବି ଆପଣମାନେ ଅନଲାଇନ୍ କରି ଯିବେ ନା, CSC centre ବା ଗ୍ରାହକ ସେବା କେନ୍ଦ୍ରକେ ହିଁ ଯାଇକିନା କରବେ। ଆଉ ଆପଣମାନଙ୍କୁ ଯେନ୍ଟା କି ଯେନ୍ ଫର୍ମ ଫିଲ୍ଅପ୍ କଲା ବେଲେ ବହୁତ ହି ଧ୍ୟାନପୂର୍ବକ ଦେଇକିନା ଫିଲ୍ଅପ୍ କରବା ଅଛି। ତ ଭିଡ଼ିଓ ଏତ୍କି ହିଁ ଥିଲା। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଆଉ ନିହାତି ଭାବେ ମୋର୍ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରବେ। ଧନ୍ୟବାଦ।